କଳାକାର ଲାଇନ୍‌କେ ଏନେ 2000 ବୋଧେ 17ରେ ଆସଲି। ଆଜ୍ଞା। ଫାଷ୍ଟ କରବାର୍ ଥିଲା ଆମର୍ ଇ ଝାରକୁଣ୍ଡା ମାଲରେ ଯେନ୍ ପ୍ରେମ ମଞ୍ଜୁଲାର ପ୍ରେମ କାହାଣୀ ବା ଭଲ ପାଉଥିଲି ବାନ୍ଧିଲି ରାକ୍ଷୀ, ଆଜ୍ଞା। ସେଇ ନାଟରେ ରୋଲ୍ କରବାର୍ ଲାଗି। ସେନ ମୁଇଁ ବୋଧେ 2 ବର୍ଷ, 2.5 ବର୍ଷ କରିଛେ ସେନ ବି। ଆଜ୍ଞା। ମିଳେ ମଞ୍ଜୁଳା ଯେ ଆସଇ, କଳା ବଉଦ ଫାଙ୍କେ ମନ ମୋର ନାଚଇ। ହେଲେ ନିଜେ ଏକା ପାର୍ଟି ଗୁଟେ ଖୋଲିଲେ ଏକା ଭଲ୍ କଥା ଏ। ଲୋକର୍ କେ ଜିଗି ଜିଗି କଥା ଶୁଣବା କେଁ କାଜି ଏ ବୋଲିକରି। ହେଲେ ଯେ ମୁଇଁ ଆର୍ ପାର୍ଟିରେ ଛାଡ଼ିଦେଲା, କେନ୍ ପାର୍ଟି କେ ନାଟ କରି ଏକା ନି ଜାନା ବୋଲିକିନା କହେଲା କେ, ସେମାନେ ଏକା କହେଲେ ଯେ ଠିକ୍ ଅଛେ, ଏନ୍ତା ହେଲେ କେନେ କେ ନି ଯୁ ବେଲେ ନି ସେ କେନେ ମୁଇଁ ଏକା ନିଜେ ପାର୍ଟି ଗୁଟେ ଖୋଲସି ଯେ। ମିଞ୍ଝି ମିଞ୍ଝି ହସି ତାରକା। ନାୟିକା ଭୂମିକାରେ ତ ଆଗ୍ ଖୁବ୍ ନି 5 ବର୍ଷ ବୋଲସି। ଆଜ୍ଞା। ଆଉ ଯଦି ବି 5 ବର୍ଷ ନାୟିକା ଭୂମିକାରେ କଲି ବେଲେ, କେଁ ରୋଲ୍ କରବି ଯେ ତ ନି ଭାବବା ଲାଗେ। ଆଜ୍ଞା। ଦେଖ ଲୋ ବଉଳ, ଦେଖ ଲୋ ମକର। ଦର୍ଶକ ବନ୍ଧୁ, ଆମେ ଯେନ୍ କି ଡଙ୍ଗରିପଡ଼ା ନାଟକର ନାୟିକା ଭୂମିକାରେ ଯେନ୍ ଅଭିନୟ କରିଛନ୍, ତାଙ୍କର କଳାକାରିତା ବିଷୟରେ ଜାଣମା ଓ ତାଙ୍କର ପରିଚୟ ଜାଣମା। ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆଜ୍ଞା, ଆପଣଙ୍କର ପରିଚୟ ଟିକେ ଦିଅନ୍। ଆଜ୍ଞା, ମୋର୍ ନାଁ ହେଲା କ୍ରିଷ୍ଣା ଶବର। ଆଜ୍ଞା। ଆଉ ମୋର୍ ଗାଁ ହେଲା ଦେଇଧର, ଆଜ୍ଞା। ଜୁନାଗଡ଼ ବ୍ଲକ ଏ। ଆଜ୍ଞା। ବହୁତ ଧନ୍ୟବାଦ ଆଜ୍ଞା, ଯେହେତୁ ଆମର ଦର୍ଶକ ବନ୍ଧୁମାନକେ ଆପଣ ଆପଣଙ୍କର ପରିଚୟ ବହୁତ ସୁନ୍ଦର କରି ଦେଇଛନ୍। ତ ଇ କଳାକାରୀ ଦିଗରେ କେବେଠାରୁ ଆସଲେ ଆଉ କେନ୍ତା କରି ଆସଲେ ଆଜ୍ଞା, ସେ କଥା କିଛି ଆମର ଦର୍ଶକ ବନ୍ଧୁମାନକେ କହେଲେ ଭଲ୍ ହେତା ଆଜ୍ଞା। ଠିକ୍ ଅଛି ସାର୍, ନିଶ୍ଚୟ କହେବି। ଆଜ୍ଞା। ମୋର୍ କଳାକାର ଲାଇନ୍‌କେ ଆସବାର୍ ସେ ଟାଇମ୍ ବି କହେବି। ମାନେ ମୁଇଁ କଳାକାର ଲାଇନ୍‌କେ ଏନେ 2000 ବୋଧେ 17ରେ ଆସଲି। ଆଜ୍ଞା। ନାଟ୍ ତ ଆଗରୁ ନେଇ କରୁଥିଏ, ଆହୁରି ଫାଷ୍ଟ କରବାର୍ ଥିଲା ଆମର୍ ଇ ଝାରକୁଣ୍ଡା ମାଲରେ, ଯେନ୍ଟା କି ଆମର୍ ଗୁରୁ ଶ୍ରୀ ହୁକମତ ନାଗେଶ୍ୱରଙ୍କର ସେ ଖରାପ ଝିଅର ଗପ ବା ଅଧେ ତୋର ଅଧେ ମୋର, ସେ ନାଟଟା ସେନେ ନେଇ ହେଇପାରି, ସେଥିର୍ ଲାଗି ମତେ ରାତିରେ ଟାଣି କରି ବିକ୍ରମଗୁଡ଼ାରେ ଛାଡ଼ିଦେଲେ, ଯେ ନାଟ କି ପ୍ରେମ ମଞ୍ଜୁଲାର ପ୍ରେମ କାହାଣୀ ବା ଭଲ ପାଉଥିଲି ବାନ୍ଧିଲି ରାକ୍ଷୀ, ଆଜ୍ଞା। ସେଇ ନାଟରେ ରୋଲ୍ କରବା ଲାଗି ରାତିରେ ଆନଲେ ଆର୍ ମତେ ଛାଡ଼ିଦେଲେ ଆଜ୍ଞା। ସେନ ଏକଲା ଥିଲି ମୁଇଁ। ଆଜ୍ଞା। ଆଉ କାହାକେ ଚିହ୍ନି ବି ତ ନି ଥିଏ ହେତ୍କି ଯେ ଚୁପଚାପ ପଡ଼ିଥିଲି। ଆଜ୍ଞା। ଆଉ କିଛି ନି ଜାଣିଥିଲେ। ପଛେ ସକାଳ ପହଲାକେ ସମସ୍ତେ ଆସଲେ, କଥାବାର୍ତ୍ତା ହେଲେ, ପଛେ ରିହର୍ସାଲ ଷ୍ଟାର୍ଟ ହେଲା, ଦଶହରା ଟାଇମ୍‌ର କଥା ହେ। ଆଜ୍ଞା। ଆଉ ସେତେବେଲେ ସେନେ ରୋଲ୍ କଲି ଆଜ୍ଞା, ନାୟିକା ଭୂମିକାରେ। ସେନେ କେତେ ମଞ୍ଚ ଖଣେ ଆପଣ ନାୟିକା ଭୂମିକା କଲେ? କଲି ଆଜ୍ଞା, ସେନ ମୁଇଁ ବୋଧେ 2 ବର୍ଷ, 2.5 ବର୍ଷ କରିଛେ ସେନ ବି। ଆଜ୍ଞା। ନାୟିକା ଭୂମିକାରେ ଅଭିନୟ କରିଛେ। ସେନର୍ ଯଦି ଗୀତ୍ ଗୋଟେ ଚୋଖା ଗୀତ୍ ଅଛେ ବେଲେ ଆମର୍ ଦର୍ଶକ ବନ୍ଧୁମାନେ ଟିକେ ଶୁଣେଇଦେଲେ ବହୁତ ଭଲ୍ ହେତା। ଠିକ୍ ଅଛେ ସାର୍, ସେନର୍ ଏଣ୍ଟ୍ରି ଗୀତ ଗୋଟେ ଅଛେ, ଭଲ୍ ଲାଗୁଥିଲା, ଯେନ୍ଟା କି ମୋର୍ ଫେଭରେଟ୍ ଗୀତ ବିକ୍ରମଗୁଡ଼ାର। ଶୁଣନ୍ ତାହେଲେ। ସଖୀ ମେଳେ ମଞ୍ଜୁଳା ଯେ ଆସଇ, ହୋ ସଖୀ ମେଳେ ମଞ୍ଜୁଳା ଯେ ଆସଇ, କଳା ବଉଦ ଫାଙ୍କେ ମନ ମୋର ନାଚଇ, କଳା ବଉଦ ଫାଙ୍କେ ମନ ମୋର ନାଚଇ। ପାଦେ ନୂପୁର ରୁଣୁ ଝୁଣୁ ବାଜଇ, ପାଦେ ନୂପୁର ରୁଣୁ ଝୁଣୁ ବାଜଇ, କଳା ବଉଦ ଫାଙ୍କେ ମନ ମୋର ନାଚଇ, କଳା ବଉଦ ଫାଙ୍କେ ମନ ମୋର ନାଚଇ। ବହୁତ ସୁନ୍ଦର କରି ଆମର ଦର୍ଶକ ବନ୍ଧୁମାନକେ ଆପଣ ଯେନ୍ ପ୍ରେମ ମଞ୍ଜୁଲାର ପ୍ରେମ କାହାଣୀ, ସେ ଗୀତଟା ଟିକେ ଶୁଣେଇଦେଲେ ଆଜ୍ଞା। ତ କେତେ ଦିନ ଖନେ ସେନେ କଲେ ଆପଣ, ମାନେ କେତେ ମଞ୍ଚ ଖନେ? ସେନେ ତ କରିଥିବି ଆଜ୍ଞା, 70-80 ପ୍ଲସ୍ ଜିଥିବା ଏକା। ଆଜ୍ଞା। ସେନ କଲୁ, ତାପରେ ହେନ୍ତି ମଝିରେ କିଛି ଡିଷ୍ଟର୍ବାନ୍ସ ରହେଲା, କଳାକାର କଳାକାର ଭିତରେ ଏକା ହେନ୍ତି ଆର୍ କାଣା କହିବି, ତା ନିଜର ନିଜର ଭିତରେ ଏକା ହେନ୍ତି। ତ ସେନେ କରି ସାରଲା ପରେ ଆପଣ ଡଙ୍ଗରିପଡ଼ା ନାଟକରେ ତ ଏବେ ବର୍ତ୍ତମାନ, ଆଜ୍ଞା, ନାୟିକା ଭୂମିକା ଅଭିନୟ କରଛନ୍। ହଁ। ତ କେନ୍ ଆଜ୍ଞାଙ୍କର ମାଧ୍ୟମରେ ଡଙ୍ଗରିପଡ଼ାକେ ଆସଲେ ଆଉ କେନ୍ତା କରି ଆସଲେ, ସେ କଥା କିଛି କହନ୍। ଆଜ୍ଞା, ଠିକ୍ ହେ। କହେମି, ମାନେ ଯେନ୍ ବିକ୍ରମ ଗୁଟେ କରିଥିଲୁ ତ ସାଙ୍ଗରେ ଯେନ୍ ଏବେ ଆମର୍ ଇ କିରଣକୁ ଜଣା ସୂର୍ଯ୍ୟ ଠିକଣା ବା ସୁଖ କେଣା ଏଠି ଦୁଃଖ ମାଗଣା ଯେ ନାୟକ ନେ ଅଭିନୟ କରିଛନ୍, ସେ ବି ସେନେ କରିଥିଲେ। ତ ସାଙ୍ଗରେ ରୋଲ୍ କରିଥିଲେ ନା ବିକ୍ରମ ଗୁଡ଼ାରେ ବି। କିଛି କିଛି ନିକିନା ଏନ୍ତି ଦୁଇ ଲୋକକେ ନିକିନା ଯାହା ତାହା କହିଲେ, ହେଥିର୍ ଲାଗି ସେନେକେ ଛାଡ଼ିଦେଲୁ ଆଜ୍ଞା। ଆଉ ସେମନକେ ଆମେ ଏକା ଡିସାଇଡ୍ କଲୁ ଯେ ସେମାନେ କହିଲେ ନିଜେ ଏକା ପାର୍ଟି ଗୁଟେ ଖୋଲିଲେ ଏକା ଭଲ୍ କଥା ହେ, ଲୋକର୍ ଜିଗି ଜିଗି କଥା ଶୁଣବା କେଁ କାଜି ହେ ବୋଲିକରି। ତ ସେମନକେ କଥା ହେଲୁ ଦୁଇଟା ଲୋକ୍, ତାପରେ ଯାଇକରି ହଁ କନୁ। ହଁ କଲା ମାତ୍ରେ କରି ଆଜ୍ଞା ଆମର୍ ଗୁରୁ ଶ୍ରୀ ବିରଞ୍ଚି ରାଉତଙ୍କ ପାଖକେ ଯାଇକରି ଖାତା ଦେଇ ଲେଖବା ଲାଗି କହିନୁ, ଆର୍ ସେମାନଙ୍କର ପାଖରୁ ଖାତା ଆଣିକରି ଆଜ୍ଞା ଏଇଟା ନାଟଟା ଷ୍ଟାର୍ଟ କରାହେଇଛି। ତ ଏଇ ନାଟଟା ଆରମ୍ଭ କରି କରି ମାନେ କେତେ ବର୍ଷ ଖଣ୍ଡେ ହେଲା? ଏଇଟା 3 ନମ୍ବର ବର୍ଷ ଚାଲିছে ଆଜ୍ଞା। 3 ନମ୍ବର ବର୍ଷ ନାଇଁ? ଆଜ୍ଞା। ମାନେ ଆପଣ ମାନେ ନାୟିକା ଭୂମିକା ଅଭିନୟ କରୁଛନ୍, ତ କେତେ ଖୁସି ଲାଗୁଛେ? ଆଉ ନି କହନ୍ ସାର୍, ଏଇଟା ତ ଯେତେ ଯାହା କଲେ ବି ନିଜର୍ କେ ନିକିନା ଏକା ଖୋଲା ହେଇଛେ ବଲବା କଥା ଏ। ମୋର୍ ଲାଗି ଏକା ଖୋଲା ହେଇଛେ ବଲସି ମୁଇଁ। ଆଜ୍ଞା। ଯେତେ ଯାହା କଲେ ବି ମୁଇଁ କହିଲି ଯେ ମୁଇଁ ଆର୍ ପାର୍ଟିରେ ଛାଡ଼ିଦେଲା କେନ୍ ପାର୍ଟିକେ ନାଟ କରି ଏକା ନି ଜାନା ବୋଲିକିନା କହେଲାକେ ସେମାନେ ଏକା କହିଲେ ଯେ ଠିକ୍ ଅଛେ, ଏନ୍ତା ହେଲେ କେନେ କେ ନି ଯିବୁ ବେଲେ ନି ସେ ମୁଇଁ ଏକା ନିଜେ ପାର୍ଟି ଗୁଟେ ଖୋଲସି ଯେ ସେନେ ଏକା ରୋଲ୍ କରବୁ ବେଲାକେ ଠିକ୍ ଅଛେ ବୋଲିକିନା କହେଲାକେ ଆଉ ଖୁବ୍ ଖୁସି ଆଜ୍ଞା, ଯେହେତୁ ମୋର୍ ଲାଗି ପାର୍ଟି ଖୋଲା ହେଇଛେ। ଆଜ୍ଞା, ଆଜ୍ଞା। ଏତ୍କି ଖୁସି ଯେ ଆର୍ କାଣା କହେବି। ଡଙ୍ଗରିପଡ଼ା ନାଟକର ମାନେ ଦର୍ଶକମାନେ ଯେନ୍ କହେସନ୍, ତ ଡଙ୍ଗରିପଡ଼ା ନାଟକର ଯେନ୍ କି ନାୟିକା ଭୂମିକାରେ ଯେନ୍ ଅଭିନୟ କରୁଛନ୍, ତାଙ୍କର ଗୀତ ଟିକେ ଭଲ୍ ଲାଗ୍ସି ବୋଲି କହେସନ୍। ତ ଏଣ୍ଟ୍ରି ଗୀତ ଟିକେ ଆମର ଦର୍ଶକ ବନ୍ଧୁମାନେ ଟିକେ ଶୁଣେଇ ଦେନ୍। ଠିକ୍ ଅଛେ ଆଜ୍ଞା। ଏବର ଏଣ୍ଟ୍ରି କି ଯେନ୍ ଫାର୍ଷ୍ଟ ଗୀତ ହେ ଯେ। ଆଜ୍ଞା, ଆଜ୍ଞା। ଠିକ୍ ଅଛେ, ଏବର ଗୀତ କେ କହିଦେଛେ। ମିଞ୍ଝି ମିଞ୍ଝି ହସି ତାରକା ସଖୀ, ମିଞ୍ଝି ମିଞ୍ଝି ହସି ତାରକା, ସତେ କି ସେ ସ୍ୱର୍ଗ ନାୟିକା। ରୁଣୁ ଝୁଣୁ ବାଜେ, ସୂର୍ଯ୍ୟ ଧୀରେ ଆସେ, ସେ ତ ସୁଧାକର ଦୁହିତା। ରୁଣୁ ଝୁଣୁ ବାଜେ, ସୂର୍ଯ୍ୟ ଧୀରେ ଆସେ, ସେ ତ ସୁଧାକର ଦୁହିତା। ମିଞ୍ଝି ମିଞ୍ଝି ହସି ତାରକା, ସତେ କି ସେ ସ୍ୱର୍ଗ ନାୟିକା। ରୁଣୁ ଝୁଣୁ ବାଜେ, ସୂର୍ଯ୍ୟ ଧୀରେ ଆସେ, ସେ ତ ସୁଧାକର ଦୁହିତା। ରୁଣୁ ଝୁଣୁ ବାଜେ, ସୂର୍ଯ୍ୟ ଧୀରେ ଆସେ, ସେ ତ ସୁଧାକର ଦୁହିତା। ବହୁତ ସୁନ୍ଦର ଲାଗଲା ଆଜ୍ଞା, ଯେହେତୁ ଆପଣ ଯେନ୍ ଏବର ବର୍ତ୍ତମାନ ଏଣ୍ଟ୍ରି ଗୀତଟିଏ ଶୁଣିଦେଲେ। ଆଜ୍ଞା। ତ ଇ ଗୀତକେ କେନ୍ ଲେଖିଥିଲେ ଆଜ୍ଞା? ଏଇଟା ଆଜ୍ଞା ଆମର୍ ଅଶ୍ୱିନ ବାବା ସାର୍ ଲେଖିଛନ୍। ଆଜ୍ଞା, ଆଜ୍ଞା। ଅଶ୍ୱିନ ସାଗର ସାର୍ ଆମର୍ ବିକ୍ରମଗୁଡ଼ାର। ଆଜ୍ଞା। ସେମାନକେ କହିଲେ ମତେ ଏଣ୍ଟ୍ରି ଗୀତ ଗୋଟେ ଦରକାର ହେ ବାବା ବୋଲିକିନା କହିଲାକେ ଠିକ୍ ଅଛେ ବାବା, ଲେଖିଦେବି ବୋଲିକିନା କହିଲାକେ ସାଙ୍ଗେ ସାଙ୍ଗେ ଲେଖା ହେଇଥିଲା ନା, ତାକେ କିଛି ନାଁ ମେନସନ୍ କରିକିନା। ଆଜ୍ଞା, ଆଜ୍ଞା। ସାଙ୍ଗେ ସାଙ୍ଗେ ଏକା ଗୀତ କହେବାଟା ଷ୍ଟାର୍ଟ କରିଦେଇଥିଲି। ଜୁନାଗଡ଼ ବ୍ଲକର। ଆଜ୍ଞା। ଆପଣ ଯେନ୍ ଧର୍ମଗଡ଼ ବ୍ଲକରେ ଯେନ୍ ଅଭିନୟ କରୁଛନ୍, ହଁ। ନାୟିକା ଭୂମିକା ଡଙ୍ଗରିପଡ଼ା ନାଟକରେ, ତ ଆପଣ ମାନେ ସେତେ ଦୂର କେନ୍ତା କରି ଆନା ଜାନା କରସନ୍? ଯଦି ଗୋଟେ ଦିନ ପ୍ରୋଗ୍ରାମ ଟିକେ ଅପ୍ ଡାଉନ୍ ଥିଲା, ମାନେ ରହେଲା, ମାନେ ଆପଣ କାଣା କରସନ୍? ଦେଖୁନ୍ ଆଜ୍ଞା, ଆସ୍ରୁ ତ ଆସ୍ବାଟା ଆଗ ଯେତେବେଲେ ଆସ୍ବାର ଥିଲା ତ ହେତ୍କି ବେଲେ ନେ ଆଗ ଅଟୋରେ ଆସୁନ୍ ଯେ ଖୁବ୍ ଟେନସନ୍ ଲାଗେ ଯେ ହେତ୍କି ବଡ଼ ବସ୍କା ଗୁଟକେ ଧରିକିନା ଆବାଟା ବି ଭଲ୍ ନାଇଁ ଲାଗୁଥି। ଯେବେ ଏବେ ଟିକେ ଟିକେ ପ୍ରୋଗ୍ରାମ ଚାଲଲା, ବାଇକ୍ ଗୁଟେ ଗୁଟେ ହେଲା କି ସାର୍, ବାଇକ୍ରେ ପଲେଇ ଆଏସୁଁ। ଆଉ ପ୍ରୋଗ୍ରାମ ଗୁଟେ ଦିନ ଯସ ଅଛେ, ଆର୍ ଦିନ ଭ୍ୟାକେନ୍ସି ଅଛେ ବେଲେ ବାଇକ୍ ଧରିକିନା ଘରକେ ପଲେଇ ଆଏସୁଁ ସାର୍। ଆଜ୍ଞା, ଆଜ୍ଞା, ବହୁତ। ଆର୍ ଦିନ ଆର୍ ପଲେଇ ଆଏସୁଁ। ଆଜ୍ଞା। ଆଉ କେବେ କେବେ ଯଦି ଖୁବ୍ ନିଦ ଲାଗୁଥିବା ବେଲେ ଦେସୁଁ ଶୋଇ ଗୋଦାମ ନେ, ଆର୍ କାଣା କରମୁ ତ ସାର୍। ଆଜ୍ଞା, ବହୁତ ସୁନ୍ଦର କଥା ଆଜ୍ଞା। ତ ଆପଣ ଏବେ ବର୍ତ୍ତମାନ ନାୟିକା ଭୂମିକାରେ ଅଭିନୟ କରୁଛନ୍, ତ ଆଗକେ ଆଉ କେନ୍ ଭୂମିକାରେ ଅଭିନୟ କରବାର୍ ଲାଗି ଆପଣଙ୍କର ମନ ଭିତରେ ମାନେ ଇଚ୍ଛା ଅଛି କି ଆଜ୍ଞା? ଆଗକେ ତ କାଣା କରବି ଯେ ଆଜ୍ଞା, ଯଦି ନି ସିକେନୁ ନାୟିକା ଭୂମିକାରେ ତ ଆଉ ଖୁବ୍ ନି 5 ବର୍ଷ ବଲସି। ଆଜ୍ଞା। ଆଉ ଯଦି ବି 5 ବର୍ଷ ନାୟିକା ଭୂମିକାରେ କଲି ବେଲେ କେନ୍ ରୋଲ୍ କରବି ଯେ ତ ନି ଭାବବା ଲାଗେ। ଆଜ୍ଞା। ବ୍ୟାକଗ୍ରାଉଣ୍ଡ ସିଙ୍ଗର ଗୋଟେ ହେବା ଲାଗି ଚାହୁଁଛେ। ବହୁତ ବହୁତ ସୁନ୍ଦର କଥା କହିଲେ। ବ୍ୟାକଗ୍ରାଉଣ୍ଡ ସିଙ୍ଗର ଗୋଟେ ହେଲେ ବି ଆପଣ ମାନେ ଗୀତଟା ଆପଣଙ୍କର ମାନେ ବହୁତ ସୁନ୍ଦର ଲାଗୁଛି ଗୀତ ଶୁଣବାକେ। ଆଉ ଗୋଟେ ଗୀତ ଯଦି ଅଛି ବୋଲେ ଆମର ଦର୍ଶକ ବନ୍ଧୁମାନକେ ଶୁଣେଇ ଦିଅନ୍ତୁ ଆଜ୍ଞା। ଆଜ୍ଞା, ଠିକ୍ ଅଛି ତାହେଲେ ସାର୍, ଲାଷ୍ଟ ସମ୍ବଲପୁରୀ ଗୀତ ଗୋଟେ ଶୁଣେଇ ଦେଉଛି ଆପଣମାନକେ। ଦେଖ ଲୋ ବଉଳ, ଦେଖ ଲୋ ମକର, ଉଦ୍ୟାନରେ ନାନା ଫୁଲ ଫୁଟି ଦିଶୁଅଛି ସୁନ୍ଦର ହେ। ଉଦ୍ୟାନରେ ନାନା ଫୁଲ ଫୁଟି ଦିଶୁଅଛି ସୁନ୍ଦର। ଦେଖ ଲୋ ବଉଳ, ଦେଖ ଲୋ ମକର, ଦେଖ ଲୋ ବଉଳ, ଦେଖ ଲୋ ମକର। ଉଦ୍ୟାନରେ ନାନା ଫୁଲ ଫୁଟି ଦିଶୁଅଛି ସୁନ୍ଦର ହେ। ଉଦ୍ୟାନରେ ନାନା ଫୁଲ ଫୁଟି ଦିଶୁଅଛି ସୁନ୍ଦର। ସେ ଫୁଲ ଶୋଭା ଦେଖି ମନ ଯାଇଛି ଲୋ ଲାଖି, ଲାଖି, ଲାଖି। ସେ ଫୁଲ ଶୋଭା ଦେଖି ମନ ଯାଇଛି ଲୋ ଲାଖି। ତୁଲି ଆଣି ଦିଅ ଯାଅ ଲୋ ସଖୀ, ତୁଲି ଆଣି ଦିଅ ଯାଇ। ତୁଲି ଆଣି କରି ସଜେଇ ଦିଅ ସଖୀ ଗୋ ଭାମହର ହେ। ଉଦ୍ୟାନରେ ନାନା ଫୁଲ ଫୁଟି ଦିଶୁଅଛି ସୁନ୍ଦର। ବହୁତ ସୁନ୍ଦର ଲାଗଲା ଆଜ୍ଞା, ଯେହେତୁ ଆମର ଦର୍ଶକ ବନ୍ଧୁମାନକେ ଆପଣ ସମ୍ବଲପୁରୀ ଗୀତଟିଏ ବି ଶୁଣେଇଦେଲେ। ଆଜ୍ଞା। ଆପଣ ଯେନ୍ ଆମର ଇନେ ମାନେ ନାଟ କଲା ଭିତରେ ଆପଣ ଯେନ୍ ଆମର ଦର୍ଶକ ବନ୍ଧୁମାନକେ ଟିକେ କିଛି ସମୟ ଦଉଛନ୍, ସେଥିଲାଗି ବହୁତ ବହୁତ ଧନ୍ୟବାଦ ଆଜ୍ଞା। ଆଜ୍ଞା, ଆଜ୍ଞା। ତ ଆପଣ ଯେନ୍ ଇ ନାଟରେ ଦୁଇଟା ଯେନ୍ ରୋଲଟା କରଛନ୍, ଅଭିନୟ କରୁଛନ୍, ମାନେ ଗୋଟେ ନାଚବାଲି ଆଉ ଗୋଟେ ମାନେ ନାୟିକା ଭୂମିକା ଅଭିନୟ, ତ ସେଥିନେ ଆପଣ କେତେ ଖୁସି ଅଛନ୍? ଏଟା ଗୋଟେ ଭିନ୍ନ ମୋଡର ନାଟ। ହଁ ସାର୍, ସେ ନାଚବାଲିଟା ତ ସେଟା ଗୋଟେ ଭିନ୍ନ ମୋଡର, ମାନେ ସେଟା ଗୋଟେ ତାର୍ କହେସନ୍ ଯେନ୍ଟା କି ଚଣ୍ଡୀ ରୂପ ବଲସନ୍। ଆଜ୍ଞା। ସେ କାହାକେ ନେଇ ଡରେ ଏକା, ଯେହେତୁ ଛୋଟଟା ବେଲୁନ୍ ବାପାକେ ନି ଦେଖିଥି କି ମାକେ ବି ନି ଦେଖିଥି, ତାର୍ ମା ନେଇକରି ସେ ନାଚ କରି ଛାଡ଼ି ଦେଇଥିସି, ସେତେବେଳେ ତାର୍ ସାଙ୍ଗମାନ ସାଙ୍ଗେ ରହିଥିସି ନା। ଆଜ୍ଞା। ତ ସେ ବେଲେ ହେଲା ଖାଲି ନିଜର୍ ପେଟ୍ ପୋଷବାର୍ ଲାଗି ଆଜ୍ଞା, କି ଯେନ୍ ଲଗେ ନୃତ୍ୟ ଗୀତର ଆୟୋଜନ ହେସି, ସେନ ସେ ନୃତ୍ୟ କରସି, ଯେ ଡାକସନ୍ ସେ। ତ ସେନ ଏକା ଏମିତି ରୁଲ୍ ଗୁଟେ ଅଛେ ଯେ ନି ସେ ଆଜ୍ଞା ନୁ, ଖାଲି ଆକ୍ଟିଭଲି ରହିବାଟା ଏନା। ଆଜ୍ଞା, ଆଜ୍ଞା। ତ ବହୁତ ସୁନ୍ଦର ଲାଗଲା ଆଜ୍ଞା। ଆପଣଙ୍କର ଅମୂଲ୍ୟ ସମୟକୁ ଯେନ୍ ଆମର୍ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ରେ ଆମର୍ ଦର୍ଶକ ମନ ଲାଗି ଦେଲେ, ଆମକେ ସମୟ ଦେଲେ, ସେଥିଲାଗି ବହୁତ ବହୁତ ଧନ୍ୟବାଦ। ତ ଆମର ଦର୍ଶକ ବନ୍ଧୁ କିଛି କହ। ଧନ୍ୟବାଦ ସାର୍। ଆଉ ଆମର୍ ଦର୍ଶକ ପ୍ରିୟ ବନ୍ଧୁମାନକେ ମୋର୍ ନମସ୍କାର ଯେ ଆପଣମାନେ ମଧ୍ୟ ଏନ୍ତା ଭଲ ପାଉଥିବା ଦଉଛନ୍। ଆପଣମାନଙ୍କର ଭଲ ପାଇବାରେ ହିଁ ଆମର୍ କଳାକାର ଜୀବନଟା ସାଫଲ୍ୟ ମଣ୍ଡନ ହେବ। ଆଉ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍, ଲାଇକ୍ ଆଣ୍ଡ ସେୟାର ଜରୁର କରନ୍। ନମସ୍କାର। ନମସ୍କାର, ଜୟ କଳା।